ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଏଇଟା ଦେଖୁନ୍, ସକାଳୁ ସକାଳୁ ନାସ୍ତା। ତ ତିନି ବାପ କରୁଥିଲେ ନାସ୍ତା। ତ ନାସ୍ତାରେ ବନା ହେଇଥିଲା ପକଡ଼ି ଆଉ ଟମାଟର। ତ ଇହାଦେ ମିଳୁଛେ ପାତଲଘଣ୍ଟା, ଯେନ୍ଟା ବହୁତ ଖଟା ଲାଗୁଛେ କି, ହେଥିରେ ଟିକେ ଚଟନି ବନେଇ ନେଇଥିନି। ନାହେଲେ ଆଘୁ ନାଇଁ କେଁ ମୁଇଁ ଏଇଟା କରୁଥିନି, କାଣା କହେସନ୍ କି, ଏଇଟା ତେତେର ଖଟା ବନଉଥିନି, ଆଉ ଇହାଦେ ପାତଲଘଣ୍ଟା ଖଟା ବନେଇ ନେସି। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ଗାଧି ଗୁଧା କରି ଆସିକରି ପୂଜା ପୂଜି ସବୁ ସାରିଥିଲି ନ, ଏଇଟା ରାପି ହଉଥିନି। ଆଉ ତାରେ ଫେର୍ ଗଲି ରନ୍ଧା ଘରକେ, ରନ୍ଧା ଘରକେ ରାନ୍ଧବାର୍ ଲାଗି ଆରମ୍ଭ ହେଇଗଲାନ। ତ ଇହାଦେ ରନ୍ଧାବଢ଼ା ସବୁ ସରି ଯାଇଥିଲା ନ, ବରଂ ଖାଲି ଜଷ୍ଟ ଏଇଟା ଟିକେ ମିଲ୍ ମେକର୍ ଭାଜବାର ଥିଲା। ତ ମୁଇଁ ମିଲ୍ ମେକର୍ ଭାଜମି। ଆଉ ଆଜିକା ନିକେ ରନ୍ଧାବଢ଼ାଟା ସେ କରିଥିଲା, ମୁଇଁ ନାଇଁ କରି, ତ ହେଥିର୍ ଲାଗି ମୁଇଁ ନାଇଁ ଦେଖିନ କିଛି। ତ ଏଇଟା ଦେଖୁନ୍, ମିଲ୍ ମେକର୍ ଭାଜବାର ଲାଗି ସବୁ ଜିନିଷ୍ ରେଡି କରିନେମି, ଫେର୍ ଆପଣମାନଙ୍କୁ ଦେଖାମି କାଣା କଲି କାଣା ନି। ଆଜ୍ ଛୋଟିଆଟେ ବ୍ଲଗ୍, ଆପଣମାନେ ସିଓର ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଛୋଟେ ମିନି ବ୍ଲଗ୍ ବାଗିର୍ ହେଇଛେ ମତେ ଲାଗୁଛେ। 11 ମିନିଟ୍‌ର ବ୍ଲଗ୍ ଏ, ବେଶୀ ଲମ୍ବା ବି ନାହିଁ, ଆରାମସେ ସମସ୍ତେ ଦେଖିପାରବେ। ଆଉ ଏଇଟା ଖରା ଦିନ ହେଲାନ କି ନି, କିଛି ବି ଆଉ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍, ତ ଜାଣା ବି ରାନ୍ଧଲା କି ନି ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ଭାବଲି କି ନି ମିଲ୍ ମେକର୍ ଟିକେ ସାଧା ଭାଜି ନେସି ବେନି, କାହିଁକିନା ଛୁଆମାନେ ବି ଖାଏସନ୍, ତାର୍ ବାପା ବି ଖାଏସନ୍, ଆଉ ବାକି ଲୋକ୍ ମସଲା ଦେଇକି ଖାଏସନ୍ ବେଲେ ମୁଇଁ ଟିକେ ସାଧା ଭାଜୁଛେଁ ଆଜିକା ଟିକେ। ନୁନ୍ ଦେମି? କେନ୍ ଯାଉଛ? ତ ଦେଖୁନ୍ ଫ୍ରେଣ୍ଡ, ତ ଦେଖିଲେ ତ ଫ୍ରେଣ୍ଡ, ମୁଇଁ ପୁରା ସାଧା ଏକା ଭାଜୁଛେଁ। ମିଲ୍ ମେକର୍ ପହଲା ତେଲ୍ ଟିକେ ଦେଲି, ତେଲ୍ ଦେଇ ସାରିଲା ପରେ ତାହିରୁ ସୁର୍ଷୋ ପରଜିଲି, ସୁର୍ଷୋ ପରଜିଲା ପରେ ଯେନ୍ ମିଲ୍ ମେକର୍ ଗରମ ପାନି ତାର୍ ମାନେ ବତୁରେଇ ନେଇଥିନି, ତାହିରୁ ସେ ଗରମ ପାନି ଆନିକରି ଚିପି ନେଲି ଆଉ କରେଇରେ ଦେଇନେଲି। ଆଉ ସେଟାକେ ମସ୍ତ ଭାଜମି। ତାର୍ ଉପରେ ପିଆଜ ଟିକେ ହେଟା କାଟିକି ଦେଇଛେଁ। ଆର୍ ଏଇଟା ଯେନ୍ଟା କି ମୋର୍ ମସ୍ତ ପୁରା ଯେନ୍ଟା କି ଫେଭରେଟ୍ ଖାନା ସମସ୍ତଙ୍କର। ଇହାଦେ ତ ମିଲଲାନ, ଖରା ଦିନେ ତ ମିଲସି ଆମ୍, ଯେନ୍ଟା କି କଷି କଷି ଆମ୍, ତ ମତେ ବହୁତ ପସନ୍ଦ ଲାଗ୍ସି ଆମ୍ ଖାଇବାର୍ ଲାଗି। ତ ଏଇଟା ମୁଇଁ କହେଲି ଆନବାର୍ ଲାଗି, ତ ଆନିଥିଲେ ଦୁଇଟା ଯେ ମୁଇଁ ଏଟା କାଟି ପକାଲି। ଆର୍ ନୁନ୍ ଟିକେ ଆଉ ମିର୍ଚା ଟିକେ ପୁରା ଦେଇକିରି ପୁରା ୟମି ୟମି, ପୁରା ବଢ଼ିଆ ପାଗଟେ ବନେଇଛେଁ। ପୁରା ମସ୍ତ। ଇହାଦେ ବୁଥିନଲେ ନୁନ୍ ଆର୍ ମିର୍ଚା ନୁନ୍ ନାଇକେ ଯେନ୍ତା ଲାଗୁଥିଲା, ଦେଖିକିରି ବି ମତେ ଇହାଦେ ଖାଆ ବାଗିର୍ ଲାଗୁଛେ। ତ ସେଟା ବି ଖାଏଲି ଟିକେ। ଆଉ ଏଇଟା ଦେଖୁନ୍, ପାତଲଘଣ୍ଟା ବି ଗୁଟେ ଦେଇନେଇଛେଁ, ଆଉ ଇତ ଦେଇଛେଁ ତାର୍ ମାନେ ମିର୍ଚା ପାଉଡର ଟିକେ ଆଉ ହଲ୍ଦି ପାଉଡର ଟିକେ ଦେଇନେଇଛେଁ, ଆଉ ବାକି କିଛି ବି ନାଇଁ ଦେଇ, ନୁନ୍ ଟିକେ ଖାଲି ଦେନି ପର୍ଯ୍ୟନ୍ତ। ନୁନ୍ ନାଇଁ ଦେଲେ ଆର୍ ହେବା କେଁ? ତ ନୁନ୍ ଟିକେ ଦେଲି ଆଉ ଏଇଟା ମସ୍ତ ଢାପି ନେମି, ତାର୍ ତାର୍ ହେଇଯିବା। ଉପରେ ଥାର ଲାଷ୍ଟକେ ଚଟନି ପତର୍ ଦେମା, ଆଉ କିଛି ଦିଆ ନାଇଁ ଲାଗେ। ଆଉ ଇଆଡ଼େ ସେ ଆମର ଯେନ୍ ମୁଇଁ ବନେଇଥିଲି ନାଇଁ କେଁ, ଗୁଟେ ଗୁଟେ ସେଟା ବୁଥି ବୁଥି ଖାଉଥିଲି ଯେ ପୁରା ମସ୍ତ ଲାଗିଯାଉଥିଲା। ଇହାଦେ ବି ଦେଖିକିରି ମୁହଁନୁ ପାନି ବାହାରି ଗଲାନ ପୁରା। ତ ଆମ୍ ତ ମୋର୍ ବହୁତ ଫେଭରେଟ୍ ଏ। ଆମ୍ ମୋର୍ ସବୁ ଫଲ୍ ମୂଲ୍ନୁ ମୁଇଁ ଆମ୍କେ ଏକା ପସନ୍ଦ କରସି। ମତେ ଆମ୍ ଏକା ବହୁତ ଟେଷ୍ଟ ଲାଗ୍ସି ଆଉ ଭଲ୍ ପୁରା ଟିର୍କେଲ୍ ଆମ୍ ଦେଲେ ବି କିନି ମୁଇଁ ମସ୍ତ ଖାଇ ପାରସି। ଦାଁତ ପାଲ୍ କରି ପୁରା ସେନ୍ତା ହେଇଯାଉଥିବା, ଲେକିନ୍ ମୁଇଁ ଆମଟା ବଢ଼ିଆ ଖାଏସି। ତ ହେଟା ମୁଇଁ ଖାଉଥିଲି ଦୁଇ ପିସ୍, ଆଉ ଏଇଟା ଧରିକିରି ଯିମି, ଆଉ ଜଣେକେ ଦେଖାମି, ଆଉ ସେ ତାର୍ ଆଗରେ ଖାଏମି ବେଲେ ସେ ବି ଖାଏବା କି ନି। ତ ହେଥିଲାଗି ଏକଲା ଆମ୍ ଖାଏବ ମଜା ନାଇଁ ଲାଗେ, ଦୁଇ ଚାରି ଲୋକ୍ ମିଶିକିରି ଖାଏବ କି ନି ବହୁତ ମଜା ଲାଗ୍ସି। ତ ହେଥିଲାଗି ମୁଇଁ ସବୁ ପୁରା ପାଞ୍ଚ ଛଅ ଖଣ୍ଡ ପୁରା କରି କାଟିକିରି ନେଇଛେଁ। ହେଟା ଜଷ୍ଟ ଇହାଦେ ଭିଡ଼ିଓ ବନଉଥିଲି ତ ହେଟା ଗୁଟେ ମୁଇଁ ଖାଇ ଦେଖୁଥିଲି, ନାଇଁ ହେଲେ କି ନି ସଭେ ମିଶିକିରି ଖାଏମୁ। ତ ସେମାନେ ମାନେ ବ୍ଲଗ୍ରେ ମୁଇଁ ସମକୁ ନା ନେ, ତ ହେଟା ଜାନିଛନ୍ ଆପଣମାନେ। ଖାଲି ମୋର୍ ଭିଡ଼ିଓ ମୁଇଁ ବନାସି ଆଉ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରସି। ଆଉ ଟିକେ ତାର୍ ବାପା ଲାଗି ନିକେ ମସ୍ତ ଚଟପଟା ଟିକେ ଅଦା, ଲେସୁନ୍, ଆମ୍ ଆଉ ଏଇଟା କାଣା କହେସନ୍, କଞ୍ଚା ମିର୍ଚା, ସରି, ଶୁଖା ମିର୍ଚା ଦେଇଥିନି ଆଉ ଚିନି ଟିକେ, ନୁନ୍ ଟିକେ ଦେଇଥିନି। ଚିନି ନାଇଁ ଦେଲେ କିନ୍ତୁ ତାର୍ ବାପା ନା ଖାନ୍, ତ ମିଠା ମିଠା ଟିକେ ହେଲେ କି ସେ ଖାଇ ପାରସନ୍। ତ ମସ୍ତ ପୁରା ବନେଇଥିଲି ଚଟନି ଟିକେ ଆଉ ପଖାଲ୍ ଭାତ୍ ହେଇଛେ ବେଲେ ନାଇକେ ଚଟନିଟା ମସ୍ତ ଲାଗ୍ସି। ଲେକିନ୍ ଇମାନେ ଖାଇସନ୍ ପଖାଲେ, ମୁଇଁ ଖାଇସି ପୁରା ଛୋଟା ଜଣେ। ଆଉ ହେଟା ବାଇଗଣ ପାତଲଘଣ୍ଟା ଟିକେ ବି ପୁଡ଼ାମି। ଇଆଡ଼େ ରନ୍ଧା ହେଇଥିଲା ମୁନଗା ମୁନଗା ବି ରନ୍ଧା ହେଇଥିଲା। ମୁନଗା ସୁର୍ସୁ ବେସରନୁ ପୁରା ମସ୍ତ ବନେଇଥିଲା, ଛାନି ଛୁନା କରି ରାନ୍ଧିଥିଲା ସେଟା ବି। ଆଉ ଏଟା ମୁଇଁ ନାଇଁ ଖାନ୍ ଛୁଆମାନେ, ତ ତାକର୍ ଲାଗି ବନଉଥିଲି ମିଲ୍ ମେକର୍। ଆଉ ତା ଦାଦା ଘର ତ ସବୁ ତାକର୍ ଖାନା ହେଇଥିଲା ବେଲେ ଛୁଆମାନଙ୍କର୍ ଲାଗି ତ ଗୁଟେ ମୁଇଁ ଜାନିଛନ୍ ବନାସି ଏକା। ତ ଏଟା ମୁଇଁ ଛୁଆମାନଙ୍କର୍ ଲାଗି ଟିକେ କରିନେଇଥିଲି। ଆଉ ତାର୍ ବାପା ମୁନଗା ମୁନଗି ନାଇଁ ପସନ୍ଦ କରନ୍, ତ ତାକୁ ଟିକେ ମିଲ୍ ମେକର୍ ଭଜା ବି ଦେମା। ଆଉ ଚାଲୁନ୍ ମୋର୍ ଫେର୍ ବେଡରୁମ୍‌କେ ଯିମା ଇହାଦେ। ତ ହେଥିଲେ ମୁଇଁ ଏଇଟା ଧୋଇଛେଁ, ତ ବୋଲେ ବାଲ୍ ଶୁଖବା ବୋଲି ଛାଡ଼ିଛେଁ ବୋଲୁନ୍ ତ। ବେଶୀ ଟିକେ ପୁରା ଗରମ ଲାଗୁଥିଲା, ତ ହେଥିଲେ କୁଲର୍ ଟିକେ ଚଲାମି ଇହାଦେ। ଆଉ କୁଲର୍ ଯଦି ଚଲାଲେ କିନି ଏଭେ ତାର୍ ମାନେ ସାଉଣ୍ଡ କୁଲର୍ ହେବା, ଆଉ ଗରମ ଏତେ ଲାଗୁଛେ, କୁଲର୍ ନାଇଁ ଚଲାଲେ ରହି ନାଇଁ ହେବାର୍, ତ ହେଥିର୍ ଲାଗି ମୁଇଁ କୁଲର୍ ଚଲାମି। ଆଉ ଏଭେ ଭଏସ୍ ଓଭର୍ ଦେଲା ବେଲେ ବି ଏତକ ଟିକେ ତାର୍ ମାନେ ଫ୍ୟାନ୍‌ର ପଲେଇ ଆଇବା ବୋଲୁନ୍ ତ ଟିକେ ଅଲଗା ଲାଗ୍ବା ବି। ଆଉ ଦେଖୁନ୍, ବେଡ୍ ବି ସଫା ନାଇଁ କରେ। ଆଜିକା କେନ୍ତା ଏତେ ଲେଟ୍ ହେଇଗଲା, ନାହେଲେ ମୋର୍ ରନ୍ଧାବଢ଼ା କେବେ ବି ଲେଟ୍ ନାଇଁ ହୁଏ। ଆଉ ଭଜା ଭୁଜି ଭାଜବାର୍ ଥିଲା ନିକେ ବହୁତ ଲେଟ୍ ହେଇଯାଏସି। ଆଉ ଦେଖିଲେ ତ ମୁଇଁ ସବୁ ଭଜା ଭାଜିଛେଁ, ଶାଗ୍ ରାନ୍ଧଲି, ଆଉ କାଣା କି ମୁନଗା ଭାଜଲି, ଫେର୍ ଇଟା କାଣା, ବାଇଗଣ ଭାଜଲି, ଆଲୁ ଭାଜଲି, ଆମିର୍ ରାନ୍ଧଲି, ଭାତ୍, ପଖାଲ୍ ଭାତ୍ ସବୁ କରୁ କରୁ ହେନ୍ତା ଲେଟ୍ ହେଇଯାଏସି। ତ ଆଜିକା ହେନ୍ତା ଲେଟ୍ ହେଇଗଲାନ। ଆଉ ଏଇଟା ଦେଖୁନ୍, ବେଡ୍ ସବୁ ଏଟା ସଫା କରମି। ଆଉ ବାବୁ ଏଟା ଚାହା ପିଉଛେ, ଆଉ ତାରୁ ଚାହା ପିଇ ସାରିଲେ ଗାଧୁଆ ବାବୁ। ତ କେତେବେଲେ ତାହାକେ ପୁରା ଆଜିକା ଭୋକ୍ ନାଇଁ କରିଥି, ତ ଇହାଦେ ଭୋକ୍ କଲା, ସେ ଖାଉଛେ। ଆଜିକା ମୁଇଁ ବାଲ୍ ପୁରା ମୋର୍ ବଢ଼ିଆ ଲାଗୁଛେ, ମୁଡ୍ ସଫା କରିଛେଁ କି ନି। ଆଜିକା ଗୋଟେ ଜିନିଷଟେ ଲଗେଇଛେଁ, ପଛେ କହେମି କାଣା ଲଗେଇଥିନି ଯେ, ଭଲ୍ ହଉ ଆର୍ କହେମି, ଯଦି ଭଲ୍ ନାଇଁ ହେବା କହେବ ବେଲେ କେନ୍ ଲାଭ୍ ଦେବା। ତ ମୋର୍ଟା ତ ଆଜି ପୁରା ମସ୍ତ ଲାଗୁଛେ, ବାଲ୍ ପୁରା ମସ୍ତ ଲାଗୁଛେ ମତେ ତ, ପୁରା ଧରଲେ ବି ନିକେ ପୁରା ସଫ୍ଟ ଲାଗୁଛେ, ଭଲ୍ ଲାଗୁଛେ। ତ ଲଗାସି ତ କେନ୍ତା ହେବା ଯେ, ତ ତାହେରୁ କହେମି କାଣା ଲଗାସି ବୋଲି। ତ ଚାଲୁନ୍ ଫେର୍ ମୁଇଁ ଟିକେ ରାପି ରୁପା ହେସି, କାଏଁ ମୁହଁ ଧୁଇଛେଁ, ଫ୍ରେଶ୍ ହେଲି। ତାର୍ ମାନେ ରନ୍ଧା ରନ୍ଧା ହେଲେ କିନି ପୁରା ଝାଲ୍ ନୁ କେନ୍ତା ଗୁଟେ ଲାଗୁଛେ, ଗରମ ଲାଗୁଛେ ବେଲେ ହେଥିରେ କିଛି ନାଇଁ ମାଖିନ, ମୁହଁ ମୁହାଁ ଧୁଇଛେଁ। ତାହାଦେ ପାଉଡର କ୍ରିମ୍ ଟିକେ ଲଗାସି। ପାଉଡର କ୍ରିମ୍ ବେଲେ କାଣା, ସିନ୍ଦୁର ନାଇଁ ମାଖିଲେ ମେଲା ହେଇଥିଲେ ଭଲ୍ ନାଇଁ ଲାଗେ। ତ ବିହା ହେଲା ଲୋକ୍ ତ ସବୁବେଲେ ସିନ୍ଦୁର ଲଗେଇକି ଥିବାର୍ କଥା, ତ ସିନ୍ଦୁର ନାଇଁ ମାଖବ ତାହେଲେ ମାଖମି ଇହାଦେ। ଟିକେ ରେଡି ହେସି, ଆଉ ଫେର୍ ଆପଣମାନଙ୍କର ସଙ୍ଗେ କଥା ଲାଗମି, ତାର୍ ବାପାକେ ଫୋନ୍ କରମି, ଖାଇବାର୍ ଲାଗି ଡାକମି ଇହାଦେ, ଯଦି ଆଇବେ ବେଲେ ଖାଇମୁ। ଆଉ ବାବୁମାନେ ତ ଗାଧବେ, ଏତକର୍ ଘରେ ରହେବେ, ଆଉ କାରଣ ତାଙ୍କର ସ୍କୁଲ ତ ବନ୍ଦ ହେଲା, ସେମାନେ ଆଉ ନାଇଁ ଯାନ୍। କାଲିକା ଅନ୍ନ ବହୁତ କାନ୍ଦୁଥିଲା, ଆଉ ସେ କାନ୍ଦଲା ବେଲେ ମୁଇଁ ବି ରହିକିରି ପୁରା ଭଲ୍ ନାଇଁ ଲାଗଲା। ଛୁଆ କାନ୍ଦଲେ ଭଲ୍ ନାଇଁ ଲାଗେ ନା ମା ମାନଙ୍କୁ। ତ ଛୁଆମାନେ ସେ ପୁରା କାନ୍ଦଲା କେତେଟେ ବେଲେ ଦୁହି ମା ପକେଇ କାନ୍ଦି ପକାଲୁ। ମତେ ବି କିନି ଯେନ୍ ଛୁଆମାନେ ସ୍କୁଲ ଯାଉଥିଲେ, ତ 3 ବରଷ ହେଇଥିଲା ନାଁ ଲିଖେଇଥିନୁ, ଆଉ ଛୁଆମାନେ କିନି ସେତେ ଦିନ ସ୍କୁଲ ଯାଉଥିଲେ, ଆର୍ ଇହାଦେ ସଡନ୍ ସ୍କୁଲ ବନ୍ଦ ହେଲେ ଛୁଆମାନଙ୍କୁ ବି କେତେ ବାଧବା ନା। ଆଉ ତାକର୍ ଗୁରୁଜୀ ଗୁରୁମା ବି ବହୁତ ବଢ଼ିଆ ଥିଲେ, କେବେ ବି ମୁଇଁ ତାକୁ କମ୍ପ୍ଲେନ୍ ନାଇଁ କରି କି ସେମାନେ ବି ଛୁଆମାନଙ୍କର୍ ନାଁରେ କେବେ କମ୍ପ୍ଲେନ୍ ନାଇଁ କରି, ସବୁ ବଢ଼ିଆ ଥିଲା। ଲେକିନ୍ ତାକର୍ ସ୍କୁଲ ନୁ କିନି ସାତ କ୍ଲାସ୍ ତକ୍ ଅଛି, ତ ହେଥିର୍ ଲାଗି ଛୁଆମାନଙ୍କୁ ଆନବାର୍କେ ପଡ଼ଲା। ଯଦି ସ୍କୁଲ ନୁ ଥିଲେ ତ ଆଉ ଆଗକେ କ୍ଲାସ୍ ମାନେ ମୁଇଁ ହେନୁ ଏକା ପଢ଼େଇ ଦେଇଥି, ଘରକେ ନା, ତାର୍ ମାନେ ଆମର୍ ଗାଁ ସ୍କୁଲକେ ନା ଆନିଥିତି। ତ କାଁ କର୍ମା କହୁନ୍, ତ ଛୁଆ କାଲକା ବହୁତ କାନ୍ଦଲା, ମତେ ପୁରା କେତନି ବାଧଲା। ଆଉ ସବୁ ଗୁରୁଜୀ ଗୁରୁମା ବହୁତ ବଢ଼ିଆ। ଆଉ ବଢ଼ିଆ ତାର୍ ମାନେ ଯେନ୍ତା ଛୁଆମାନେ କିନି, ଆଉ ମୋର୍ କଥା ବଲକା ହେତ୍କି ନାଇଁ ମାନୁଥି ଛୁଆମାନେ। ଯେତେବେଳେ ଗୁରୁଜୀ ଗୁରୁମା ଯେନ୍ତା କହେଲେ, ମୁଇଁ ଫୋନ୍ରେ ତ ବହୁତ କମ୍ପ୍ଲେନ୍ କରେ ମାଇଲଟା। କମ୍ପ୍ଲେନ୍ ବେଲେ କାଣା କି ମୋର୍ କଥା ନାଇଁ ଶୁନନ୍ କିନି, ପୁରା ସେଟା କହେ, ଏନ୍ତା କରୁଛନ୍ ଛୁଆମାନେ, ସେନ୍ତା କରୁଛନ୍ ବୋଲେ, ସେନୁ ସ୍କୁଲରେ ତାର୍ ମାନେ କହନ୍, ଛୋଟ୍ ହେଇଥିଲା ଟାଇମ୍ ବେଲୁ ତ, ଇହାଦେ ବଢ଼ି ଯାଇଥିଲେ ନ, 6-7 କ୍ଲାସ୍ ବେଲର ନାଇଁ, 5-6, 5-4, ଯେନ୍ଟା ଉତ୍ପାତ ହେଲେ ମୁଇଁ କହେ, ଏନ୍ତା ଗୁରୁଜୀ ମାନଙ୍କୁ ଫୋନ୍ କରିକି ଗୁରୁମା ମାନଙ୍କୁ। ତ ଛୁଆମାନଙ୍କୁ କହିନେଲେ ନାଇଁ କି ଘରେ ଏନ୍ତା ନାଇଁ ହେବ, ସେନ୍ତା। ଛୁଆମାନେ ବହୁତ ମାନନ୍, ଆମର୍ କଥା ପାଖ ନାଇଁ ମାନେ, ତାକର୍ କଥା ବହୁତ ମାନନ୍। ହେଲେ ବି ଦେଖି ଦେଖିବେ ଗୁରୁଜୀ ଗୁରୁମା ମାନଙ୍କର କଥା ମାନେ ଛୁଆମାନେ ସମସ୍ତେ ମାନୁଥିବ। ଆମେ ବି ଯେତେବେଳେ ସ୍କୁଲ ଟାଇମ୍କେ ଯେତେବେଳେ ସ୍କୁଲ ଯାଉଥିଲୁ ନାଇଁ କେଁ, ସବୁବେଲେ ତାର୍ ମାନେ ଆମର୍ ମା ବାପାର୍ କଥା ବଲକା ଏତ୍କି ନାଇଁ ମାନୁଥାଇ, ଆମର୍ ଆଜ୍ଞା ମାନଙ୍କର କଥା ବେଶୀ ମାନୁଥିଲୁ। ଇହାଦେ ସେ ଆଜ୍ଞା ମାନଙ୍କୁ ଦେଖିଲେ ଟିକେ ସୋର୍ ପଡ଼ିଯାଏସି ଆଗର୍ କଥା। ତ ଚାଲୁନ୍ ଫେର୍ ମୁଇଁ କାଣା କାଣା ଟିକେ ମଖାମୁଖି କରସି, ଆଉ ତେହେରୁ ଫେର୍ କଥା ଲାଗମି। କଥା ଲାଗମି ବେଲେ କାଣା କି ହେ ଖାନା ପିନା ଟିକେ ଦେଖାମି, ଆଉ ହେନ୍ତେ ବି ଆର୍ କିଛି କାମ୍ ନାଇନ, ସବୁ କାମ୍ ତ ମୋର୍ ସର୍ଲାନ ଏକା। ତ ଚାଲୁନ୍, ଯଦି ଭଲ୍ ଲାଗଲା ଆଜିର ଭିଡ଼ିଓଟା, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର ବି କରିନେବେ, ଆଉ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିନେବେ। ତ ଚାଲୁନ୍ ଫ୍ରେଣ୍ଡ, ରଖୁଛେ। ତ ଫ୍ରେଣ୍ଡ, ମୁଇଁ ଗ୍ୟାସ୍କେ ପୁରା ସ୍ଲୋ କରିନେଲି ଆଉ ଦେଖିଲି କପଡ଼ା ଟା ଶୁଖି ଯାଇଥିଲା ବେଲେ କପଡ଼ା ଟା ଗଲି ଏଟା ଆନି ପକାଲି ଆଉ ଚେତି ଚେତିକି ସବୁକେ ହାଦି ସାଇଜ୍ କରି ରଖିନେମା। ଆଉ ଆଜିକା ମୁଡ୍ ସଫା କରିଥିଲି, ତାମାନେ ମୁଇଁ କୁଲର୍ ପାଖେ ଟିକେ ମୁଡ୍ ତାର୍ ମାନେ ବାଲ୍ ଶୁଖବା ବୋଲି ଟିକେ ଚଲେଇଥିନି। ଆଉ ଏଟା କପଡ଼ା ଟା ସବୁ ରଖି ସାରିଲା ପରେ ସିଆଡ଼େ ଫେର୍ ଦେଖମି ମିଲ୍ ମେକର୍ କେନ୍ତା ହେଇଥିବା ଯେ। ଆଉ କିନି ମୁଇଁ ଆଜିକା ବେଶୀ ଲମ୍ବା ନାଇଁ କରି ବହୁତ ଛୋଟେ ବ୍ଲଗ୍ ବନେଇଛେ। ଆପଣମାନେ ସିଓର ଦେଖିବେ ଫ୍ରେଣ୍ଡ, ବହୁତ ବଢ଼ିଆ ଲାଗ୍ବା। ଆଉ ଯେନ୍ ଯେନ୍ ମାନେ ମୋର୍ ଫେସବୁକ୍ ପେଜ୍ ଦେଖସନ୍ ବେଲେ ଫଲୋ କରିନେବେ, ସେନୁ ବି ସସ୍ମିତା ବିଶି ନାଁରେ ଅଛେ, ତ ଫେସବୁକ୍ ପେଜ୍ଟେ ବି ଖୋଲିଛେ ମୁଇଁ, ଆଉ ସେନିକି ଯିବେ ଆଉ ଟିକେ ଦେଖିନେବେ। ଆଉ ଏଟା ଦେଖୁନ୍, ସବୁ କପଡ଼ା ତା ରଖି ରୁଖା ନେମା, ଆଉ ଛୁଆମାନେ ସେମାନେ ଗାଧି ଗଲେନ, ଆଇଲେ ତାହାକୁ ବି ଖାନା ପିନା ଦେମା, ହେଥିର୍ ଲାଗି ମୁଇଁ ଫଟାଫଟ ଟିକେ ରାନ୍ଧି ପକଉଛେ। ତ ଜଲ୍ଦି ରାନ୍ଧିଲେ ଏକା ଛୁଆମାନଙ୍କୁ ଖାଇବାର୍କେ ଦେମି, ତ ହେଥିର୍ ଲାଗି ନି ଫଟାଫଟ କାମ୍ କରୁଥିଲି। କାଁ ହେଲା ମୋର୍ ହେନ୍ତେ ବି ଆଜିକା କିନି କପଡ଼ା ତା କମଲ୍ ମାନେ ସବୁ କାଚ୍ଲି ବେଲେ କିନି ଲେଟ୍ ହେଇଗଲା, ଆଉ କମଲ୍ ମାନେ ତ ଏବେ ଶୀତ୍ ଦିନ ତାର୍ ମାନେ ଗଲା, ଖରା ଦିନ ଆଇଲାନ, ତ ହେଟା କାଁ କରମି ବୋଲିକି ସବୁ କମଲ୍କେ କାଚି ପକଉଛେ। ମୁଇଁ ତ ନାଇଁ ପାରେ କାଚି, ତାର୍ ବାପା କାଚି ନେସନ୍, ହେଠି ବଡ଼ ବଡ଼ଟା ମୁଇଁ ନାଇଁ ପାରେ କାଚି, ତ ସେ କାଚି ନେସନ୍। ଆଉ ଛୋଟ୍ କମ୍ବଲ୍ ଯେନ୍ ଅଛେ ମୁଇଁ କାଚ୍ସି। ତ ଏଇଟା ଆଜିକା ନାଇଁ କାଚି, ଏଇଟା କାଲ୍କା କାଚିଥିଲି ଯେ ଫେର୍ ଥରେ ଖରାନୁ ଶୁଖେଇ ନେଇଥିଲି। ଆର୍ ରଖିନେବ ବେଲେ ତ ଟିକେ ଶୁଖେଇ ନେଇକରି ଭଲ୍ସେ ଶୁଖଲେ ଆଉ ରଖଲେ ଭଲ୍ ହେସି, ନାହେଲେ ବାସ୍ନା ହେସି। ଆଉ କମ୍ବଲ୍ ମାନଙ୍କୁ ମୁଇଁ ନେଇକେ ଇଜିରେ ଏକା କାଚି ଦିସି, କାଏଁ ହେଲା ଇଜିରେ କାଚବ ନେଇକେ ବହୁତ ବଢ଼ିଆ ସେ। ଇଜି ଆଉ କମ୍ଫର୍ଟ ଟିକେ ବି ପକେଇ ଦେଇସି, ତାର୍ ବାସ୍ନାଟା କିନି ବହୁତ ବଢ଼ିଆ ଲାଗ୍ସି। ରଖିନେବା ଜିନିଷ୍କେ ଏକା ହେନ୍ତା କାଚିକି ରଖବାର୍ କଥା, ବଢ଼ିଆ ବାସ୍ନା ଦେସି। ଆଉ କିନି ସୋଜ୍ କାଚିକି ରଖିନେବ ବେଲେ ଟିକେ କେନ୍ତା କେନ୍ତା ଗୋଟେ ବାସ୍ସି। ଆଉ ଏଇଟା ଦେଖୁନ୍, ମୁଇଁ ଫେର୍ ରନ୍ଧାବାର୍କେ ପଲେଇ ଆସ୍ଲିନ, ଆଉ ମିଲ୍ ମେକର୍ ମୋର୍ ହେଇ ସାରିଲାନ। ତାର୍ ଉପରେ ଦେଇଥିନି ଚଟନି ପତର୍ ଆଉ ଟିକେ ଉଲ୍ଟା ପୁଲ୍ଟା କରିନେମି ଆଉ ବନ୍ଦ କରିନେମି। ତାରେ ଛୁଆମାନେ ଆଇଲେ ତାହାକୁ ଖାନା ପିନା ଦେମି। ଆଉ ଆଜିର ବ୍ଲଗ୍ଟା ଫ୍ରେଣ୍ଡ, ମୁଇଁ ଖାନା ପିନା ଆଉ କିଛି ବି ସେୟାର ନାଇଁ କରିନ। ସନ୍ଧ୍ୟା ଟାଇମ୍କେ ବି ଯେନ୍ କରିଥିଲି ଭିଡ଼ିଓଟା, କିଛି କିଛି ବି ନାଇଁ ଦେଖେଇ ପାରିଲିନ ଆପଣମାନଙ୍କୁ। ଆଉ କିଛି ବ୍ଲଗ୍ ଏକା ହେଦିନ କାଣା ଭଲ୍ ନାଇଁ ଲାଗଲା, ଇଏ ନାଇଁ କଲି। ଏଇଟା ଦେଖୁନ୍, ସେ ଯେନ୍ ରନ୍ଧା ହେଇଥିଲା, ତ ଏଇଟା ଦେଖୁନ୍ କୁବି ତରକାରୀ ଆଉ ଏଇଟା ମୁନଗା ରନ୍ଧା ହେଇଥିଲା। ଆଉ ଛୁଆମାନେ କହିଲେ ମୁଇଁ ଏଇଟା ମିଲ୍ ମେକର୍ ରାନ୍ଧଲି। ତ ଫ୍ରେଣ୍ଡ, ଆଜିର ବ୍ଲଗ୍ଟା ଆଶା କରୁଛେଁ ବହୁତ ହି ବଢ଼ିଆ ଲାଗିଥିବା। ତ ଇନୁ ଏକା ବ୍ଲଗ୍ଟାକେ ଫ୍ରେଣ୍ଡ ଏଣ୍ଡ କର୍ମା। ହଁ, ଦେଖା ହେମା ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ, ଆଉ ଗୋଟେ ନୂଆ ବ୍ଲଗ୍ରେ ଫେର୍ ଭେଟ୍ ପଡ଼ମା। ହେଟା ଦେଖୁନ୍, ମୁଇଁ ଫେର୍ ଥରେ ଆମ୍ ଖାଉଛେଁ। ତ ଆମ୍ ରହିଗଲେ ପୁରା ମତେ ଆମ୍ ଦେଖୁଥିଲେ କିନି ପୁରା ଖା ଖା ବି ଲାଗୁଥିସି। ତ ହେଟା ମୁଇଁ ଫେର୍ ଟିକେ ଖାଇ ପକାଲି ବୋଲୁନ୍ ତ। ଆଉ ଯେନ୍ କହୁଥିଲି ନାଇଁ କେଁ, ଯାହା ଯାହା ସାଙ୍ଗେ ଖାଇ ବୋଲି ସେମାନେ ସମସ୍ତେ ହେଇଥିଲେ, ଲେକିନ୍ କାକେ ମୁଇଁ ଭିଡ଼ିଓ ନାଇଁ ବନେଇନ, ମୋରଟା ମୁଇଁ କହିଛେ। ଯିଏ ଖାଇଥିଲା ମୋର୍ ସାଙ୍ଗେ ସେ ଇହାଦେ ମୋବାଇଲ୍ ଧରିଛେ, ତ ସେ ଭିଡ଼ିଓ ଟିକେ କରିନେ ବୋଲି ସେ କରିନଉଛେ। ଷ୍ଟାଣ୍ଡରେ ସବୁବେଲେ ରଖବାର୍ ଲାଗି ବି ମତେ ଘାଏ ଘାଏ କଦରା ଲାଗ୍ସି କେନ୍ତା ଯେ, ହେଥିଲାଗି ନାଇଁ ରଖେ। ଆଉ ଏଇଟା ତାହାକୁ କହିଲି ଟିକେ ଧର ଆଉ ମୁଇଁ ଖାଇସି ହେଁ ବେନି, ବେଲେ ସେ ଧରି ନେଇଥିଲେ ମୋବାଇଲ୍କେ। ଆଉ ଏଇଟା ମୁଇଁ ଆରାମସେ ଆପଣମାନଙ୍କୁ ଖାଇକରି ବତଉଥିଲି କେନ୍ତା ଲାଗୁଛେ ବୋଲି। ତ ଠିକ୍ ଅଛେ, ଟାଟା, ବାଏ ବାଏ।